ହ୍ୟାଲୋ ଫ୍ରେଣ୍ଡ, ସମକୁ ଜୁହାର। ମା ସମଲେଇ ସମସ୍ତଙ୍କୁ ଭଲ୍ ଭାବରେ ରଖିଥାଉନ୍। ଆଜି ଦେଖୁନ୍, ଏଇଟା ଗୁଟେ ପୁରା ହେଲ୍ଦି ବ୍ରେକଫାଷ୍ଟ ନେଇକରି ଆସିଛେଁ। ଆପଣମାନେ ଏନ୍ତା ପରେଟା କରିଥିବେ, କିନ୍ତୁ ଏଇଟା ମୁଇଁ ଦେଖୁନ୍ ଗଜା ମୁଗ୍ କରିଛେଁ। ଇ ମୁଗ୍‌କେ ମୁଇଁ ରାତି ସାରା ବୁତରେଇ ଦେଇକିରି ସକାଲୁ ଛାନିକିରି ରଖିଦେଇଥିଲି। ତାର୍ ଆର ଦିନ ଏଇଟା ମୁଇଁ କରିଛେଁ, ଗଜା ହେଇଯାଇଥିଲାନ। ଆଉ ଏଇଟା ଦେଖୁନ୍, ମୁଇଁ ପାଏ ଅଟା ନେଇଛେଁ। ଆଉ ଏଥିରେ ଆମେ ଦେମା ଏହେଦେ ଯେନ୍ତା ରୁଟି ବନାସୁଁ ସେନ୍ତା ଲୁଣ ଟିକେ ଦେଇଦେମା। ଆଉ ପରେଟା କଲା ଏନ୍ତା, ଏଇଟା ପରେଟା ଯେନ୍ତା କରସୁଁ ହେନ୍ତା କର୍ମା। ଆଉ ଏଇଟା ଦେଖୁନ୍, ଏଥିରେ ତେଲ୍ ଟିକେ ଦେଇଦେଲେ ଟିକେ ସଫ୍ଟ ହେସି ଆଉ ରୁଟିଟା ଭଲ୍ ହେସି, ଟାଣ୍ ନି ହେଇଯାଏ। ସେଥିର୍ଲାଗି ମୁଇଁ ତେଲ ଟିକେ ଦେଇ ଦେଇଛେଁ, ଆପଣମାନେ ଘି ବି ଦେଇପାରବେ। ଆଉ ଦେଖୁନ୍, ଏଇଟାକେ ପୁରା ଯେନ୍ତା ଆମେ ରୁଟି ପରେଟା କରସୁଁ ସେନ୍ତା ପରେଟା ହିସାବରେ ମୁଇଁ ଏଇଟା ଚଟକି ଦେଇଛେଁ। ଆଉ ଏଇଟା କେନ୍ତା କରି କରୁଛେଁ ଦେଖୁନ୍, ଏଇଟା ସେ ଗଜା ମୁଗ୍‌କେ ଭଲ୍ କରି ଧୋଇକିରି ସଫା କରିଦେଇଛେଁ। ଆଉ ଏଥିରେ ଏଇଟା ପିଆଜ ଗୁଟେ ଛୋଟ୍ ଛୋଟ୍ କରି କାଟି ଦେଇଛେଁ। ଆଉ ଏଇଟା ଧନିଆ ପତ୍ର ଟିକେ କାଟିଛେଁ, କଞ୍ଚା ଲଙ୍କା ଯୁଡ଼େ କାଟିଛେଁ। ଆଉ ଏଇଟା ଚାଟ୍ ମସଲା, ଆଉ ଜିରା 1 ଚାମଚ, ଲୁଣ ଅଧା ଚାମଚ ଆମେ ସେଥିରେ ଦେଇଛୁଁ, ସେଥିର୍ଲାଗି ବୋଲି ଏଥିରେ ଦେଖିକିରି ଦେମା। ଏଇଟା ଗରମ ମସଲା ଆଉ ହଲ୍ଦି ଏସବୁ ଦେଇ ଦେଇଛେଁ। ଆଉ ଏଥିରେ କମ୍ କରି ମୁଇଁ ଲୁଣ ଦେଇଛେଁ, ଯେହେତୁ ସେ ଅଟାରେ ଚିଟକା ହେଇଛେ, ସେଥିର୍ଲାଗି ବୋଲିକିରି କମ୍ କରି ଲୁଣ ଦେବେ, ନାହେଲେ ଲୁଣିଆ ହେଇଯିବା। ଆଉ ଇ ଅଟାରେ ମୁଇଁ ଏହେଦେ ଇ ପରେଟା ଭରି କରି, ଇ ମୁଗକେ ଏଥିରେ ଭରି କରି ପରେଟା ବନାମା। ପୁରା ହେଲ୍ଦି ଆଉ ଖାଇବାର୍ କଥା, ଏଇଟା ବହୁତ ଦେହ ପକ୍ଷେ ବହୁତ ବଢ଼ିଆ। ଆଉ ଏଇଟା ଗଜା ମୁଗ ତ କଞ୍ଚାଟା ଅଧା ଲୋକକୁ ଖାଇବାର୍ ଲାଗି ଇଚ୍ଛା ନି ଲାଗେ। ଆଉ ଏନ୍ତା କରି ଯଦି ଖାଇଦେମା ବେଲେ ଖାଇ ହେବା, ଭଲ୍ ଲାଗ୍ସି, ବହୁତ ବଢ଼ିଆ ଲାଗ୍ସି ପରେଟାଟା। ଆରୁ ଏଇଟା ମୁଇଁ ପରେଟା ଦେଖୁନ୍ ବନେଇଛେଁ, କେନ୍ତା କରି କରୁଛେଁ ଆପଣମାନେ ଟିକେ ଥରେ ଦେଖୁନ୍। ଆରୁ ମୋର୍ ଭିଡ଼ିଓକେ ଭଲ୍ ଲାଗିଲେ ଲାଇକ୍ ଟିକେ, ସେୟାର୍ ଟିକେ, ସବସ୍କ୍ରାଇବ୍ ଟିକେ କରୁନ୍। ନୂଆ ମାନେ ଯେନ୍ମାନେ ଅଛନ୍ ସବସ୍କ୍ରାଇବ୍ କରିଦଉନ୍, ଆରୁ ବେଲ୍ ଆଇକନ୍‌କେ ଦବେଇ ଦଉନ୍, ଅଲ୍ ଅପସନ୍‌କେ ଦବେଇ ଦଉନ୍, ଯେ ମୋର୍ ସବୁ ଭିଡ଼ିଓ ଯାକ ଆପଣମାନଙ୍କ ଠାନ୍‌କେ ପହଞ୍ଚିଯିବା। ଆଉ ଏଇଟା ଦେଖୁନ୍, ସେ ଯେନ୍ ମୁଗ, ଯେନ୍ ଆମେ ମିକ୍ସ କରି କରି କରିଥିଲା, ସେଟାକେ ମୁଇଁ ଦେଇ ଦେଇଛେଁ। ଆଉ ଏନ୍ତା ପରେଟା ବନାମା, ପରେଟା ଯେନ୍ତା ବନାସୁଁ। ଆଉ ଏଇଟା ମୁଇଁ ଏନ୍ତା ପାଣି ଟିକେ ଦେଇ ଦେଇଛେଁ, ନାଇଁ ଖୁଲବା ବୋଲିକିରି, ଲଟକିବା, ଦୁହି ସାଇଡ଼୍ ଲଟକିବା ବୋଲି, ଖୁଲିଗଲେ ସବୁ ବାହାରି ଯିବା। ସେଥିର୍ଲାଗି ବୋଲି ମୁଇଁ ଏନ୍ତା କରି ମୁଡ଼ି ଦେଇଛେଁ, ଏନ୍ତା କରି ମୁଡ଼ିକରି ମୁଇଁ କରିଛେଁ। ଆଉ ପୁରା ହେଲ୍ଦି ପରେଟା, ସକାଲୁ ନାସ୍ତାରେ ଖାଇପାରବେ, ରାତି ବେଲବୁଡ଼ାକେ ବି ଖାଇପାରବେ। ବହୁତ ବଢ଼ିଆ, ଟିଫିନରେ ଛୁଆମାନଙ୍କୁ ବି ଦେଇପାରବେ। ଆରୁ ଗଜା ମୁଗରେ କେତେ ଭିଟାମିନ୍ ଅଛେ, ଆପଣମାନେ ତ ଜାନିଥିବେ। ଆଉ ଏନ୍ତା କରି କରୁନ୍, ଦେଖିବେ ବହୁତ ଟେଷ୍ଟି ଲାଗ୍ବା। ଆଉ ଛୁଆମାନେ ଖାଇଲେ ବି ବହୁତ ତାହାକର୍ ଦେହ ପକ୍ଷେ ବହୁତ ବଢ଼ିଆ। ଦେଖୁନ୍, ଏନ୍ତା କରି ମୁଇଁ ବେଲି ଦେଲିନ, ଏନ୍ତା କରି ସବୁ ପରେଟା ବେଲି ଦେଇଛେଁ। ଆଉ ଚାଲୁନ୍ ଗ୍ୟାସ୍ ଠାନ୍‌କେ ଯିମା, ଆମେ ପରେଟା ଯେନ୍ତା ସେକ୍ସୁଁ ସେନ୍ତା ସେକ୍ମା। ଦେଖୁନ୍, ପରେଟା ଯେନ୍ତା କରି ଆମେ ସେକ୍ସୁଁ, ତେଲ ଦେଇକରି ଏନ୍ତା କରି ସେକ୍ମା। ପ୍ଲିଜ୍ ଫ୍ରେଣ୍ଡ, ମୋର୍ ଭିଡ଼ିଓକେ ଟିକେ ସପୋର୍ଟ କରୁନ୍, ଆଉ ଆପଣମାନଙ୍କର ସପୋର୍ଟ ନିହାତି ଦରକାର। ଆପଣମାନେ ସପୋର୍ଟ ଟିକେ ନି କରବାର୍, ଆଉ ଟିକେ ଫୁଲ୍ ୱାଚ୍ କରି ଦେଖୁନ୍ ମୋର୍ ଭିଡ଼ିଓଟା। ଦେଖୁନ୍, ଏନ୍ତା କରି ମୁଇଁ ପରେଟା ଯାକ ଏନ୍ତା କରି କରିଦେଇଛେଁ। ଟିକେ ପରେଟାଟା ଏନ୍ତା ଲାଲ୍ ଲାଲ୍ ହେଲେ ସୁନ୍ଦର ଲାଗ୍ସି ଆର୍ ଟେଷ୍ଟି ବି ହେସି। ଆଉ ଏଇଟା ସବୁ କରିଦେଲିନ। ଆଉ ଏଥିରେ ଦହି ସାଙ୍ଗେ ଖାଇପାରବେ, ଯଦି ତରକାରୀ କରିଥିବେ ତରକାରୀ ସାଙ୍ଗେ ଖାଇପାରବେ, ଯାଏଥିରେ ବି ଖାଇଲେ ଏଇଟା ବହୁତ ଟେଷ୍ଟି ଲାଗ୍ସି। ଦେଖୁନ୍, ମୋର୍ ଭିଡ଼ିଓଟାକେ ଫୁଲ୍ ୱାଚ୍ କରଲେ ବହୁତ ବହୁତ thank you friend.